ହେଲା ବି ସରକାର ତାମାନେ ନାମଞ୍ଜୁର, କେନ୍ସି ପାର୍ଟିର ଲୋକ୍ ବି ଚାଷୀର ସାଥ ଦେବାର୍ ଲାଗି ନାଇଁ ନ। ସେଥିର୍ ଲାଗି ସାର୍ ବସ୍ତା ବଢ଼େ ଶସ୍ତା, ଦେଖବ କାଣା ଯେନ୍ ଅବସ୍ଥା। ନେବ ତ ନିଅ, ନେହେଲେ ନାଇଁ, ରଦିଟା ହେଇଛେ ଠୁଲା। ଚାଷୀ ଭାଇ ଦେଖିଯିବୁ ଗ୍ରେନ୍ ଗୁଲା, ଚାଷୀ ଭାଇ ଦେଖିଯିବୁ ଗ୍ରେନ୍ ଗୁଲା। ଇନ୍ସୁରାନ୍ସ ଭାଇ ବାଧ୍ୟ କର, ଏକଡ଼କ ପିଛା 500 ଭର। ମରୁଡ଼ି ହେଲା କିଏ ପଚାରେ, ଭଜୁଥା ଚକା ଡୁଲା। ଚାଷୀ ଭାଇ ଦେଖିଯିବୁ ଗ୍ରେନ୍ ଗୁଲା, ଚାଷୀ ଭାଇ ଦେଖିଯିବୁ ଗ୍ରେନ୍ ଗୁଲା। ଇ ଅବସ୍ଥାରେ ତାର୍ ମାନେ ଚାଷୀ ଗୁଟେ ଯେତେବେଲେକେ ସାର୍ ମାଗସି, ସେତ୍କି ବେଲେ ଗ୍ରୋମର ସାର୍ ଯଦି 10 ବସ୍ତା ଦିଅ ବଏଲେ, ଠିକ୍ ସେ ସରକାର ଯେ ଗ୍ରୋମର ସାର୍ କେଭେ ଚାଷୀକେ 10 ବସ୍ତା ନି ଦିଏ। ଯେନ୍ଥି ଚାଷ୍ ଭଲ୍ ହେବା, ସେଟା ନି ଦିଏ, ଏକଡ଼ ପିଛା ବସ୍ତେ ଦେସି। ଅର୍ ଯେନ୍ ସାର୍ କି ପୁରା ତାର୍ ମାନେ ଆମର୍ ଖତ୍ ଠାନୁ ବି ହିନ୍ ଏ, ସେଟା 50 ବସ୍ତା ବଏଲେ ବି ଦେସି। ସେଥିର୍ ଲାଗି ମୁଇଁ କହୁଛେଁ, ଇ ଯେତେ ନୌକରିଆ ଚାକରିଆ ମାନଙ୍କୁ ଯେ ଚାଷୀର୍ ଛୁଆ ଗୁଟେ ଯେତେବେଲେକେ ସ୍କୁଲକେ ପଢ଼ି ଯାଉଥିବା, ତାର୍ ଷ୍ଟାଇପେଣ୍ଡ କରବାକେ ସମସ୍ତେ ଜାନିଛୁଁ ଯେ ସେ ତାର୍ ଯଦି ବଛରକ ଇନକମ୍ 25,000 ହେବା, 20ରୁ 25 ହେବା, 25ରୁ ଏତକା ହେଲେ ତାହାକେ ଷ୍ଟାଇପେଣ୍ଡ ନି ଦିଆଯାଏ। କିନ୍ତୁ ଗୁଟେ ଗଭର୍ନମେଣ୍ଟ ନୌକରିଆକେ ମାସକ କାଁ କରି 40,000 ଟଙ୍କା ଦେବାର ଜରୁରୀ କାଣା ଅଛେ? ସେଥିର୍ ଲାଗି ମୁଇଁ କହୁଛେଁ, ଆମକୁ ଚାଷୀ ମାନଙ୍କୁ ସରକାର କେତେ ହୀନ ଦୃଷ୍ଟିରେ ଦେଖୁଛେ, ସେଥିର୍ ବିଷୟରେ ମୋର୍ ଗୁଟେ କବିତା ଯେ ଖରା ବର୍ଷା ଶୀତ କାକର ସବୁ ସହେଲା ଚାଷୀ, ଯାହାର ଖାଏଲ ତାହାର ଉପରେ ସଭେ କଲ ବଦମାସି। କେନ୍‌କେ ଯିବା ଯେ ସୋର୍ ନାଇଁ ଚାଷୀ, ମାଡ଼ି ନେଲା ବନା ଲହ, ତୁମେ ଚୋର କି ସାହକାର ଯେ ଇ ଚାଷୀ ବୁପ୍ରାକେ କହ। ନେତା ଠାନୁ ନୌକର ତକ୍ କେହେ ନାଇଁ କଲ ଆହା, ଯେ ବୁହି ପାରେ ସଂସାରର ବୋଝ, ତାର୍ ପେଟେ ଦେଲ ପାହା। 56 କୋଟି ଜୀବର ଲାଗି ଯେ, 56 କୋଟି ଜୀବର ଲାଗି ଯେ ଖଟୁଥିସି ଅହରହ, ତୁମେ ଚୋର କି ସାହକାର ଯେ ଇ ଚାଷୀ ବୁପ୍ରାକେ କହ। ଧାନ ବସ୍ତା 1000 କଲ, 1250 ସାର୍, ଚାଷୀର ପେଟେ ଲାତ୍ ମାରୁଛ, ଲାଜ୍ ନାଇଁ ଲାଗବାର୍। କମ୍ପାନୀ ଠାନୁ ପିସି ଖାଇ କରି, କମ୍ପାନୀ ଠାନୁ ପିସି ଖାଇ କରି ଫୁଟାଣି ମାରୁଛ ଜହ, ତୁମେ ଚୋର କି ସାହକାର ଯେ ଚାଷୀ ବୁପ୍ରାକେ କହ। ଜଙ୍ଗଲ ଜମିନ ଖଣି ଖୁଦାନ, ଜଙ୍ଗଲ ଜମିନ ଖଣି ଖୁଦାନ ସବୁ କଲ ଓଏ ବୋଏ, ଫେର୍ ବି ବୋଲୁଛ ପତାକାର ତଲେ ଭାରତ ମାତାର ଜୟ। ମାକେ ତୁମେ ତ ମାଏପୋ ବଏଲ, ଝିକେ ବଏଲ ବହ, ତୁମେ ଚୋର କି ସାହକାର ଯେ ଇ ଚାଷୀ ବୁପ୍ରାକେ କହ। ମାସକ ବେତନ 40,000, ମାସକ ବେତନ 40,000, ନେତା ପେନସନ ଭତ୍ତା, ଅର୍ ଚାଷୀ ମୂଲିଆର ଆଇନ ବହିଥି ନାଇଁ ନ କେନ୍ସି କଥା। ଚାଷୀ ବଛରକ ଇନକମ୍ 20,000 ହେଲେ, ଚାଷୀ ବଛରକ ଇନକମ୍ 20,000 ହେଲେ, ଫେର୍ ବି ବୋଲୁଛ ଜହ, ସହରେ ଜୀବନ ସହ, ତୁମେ ଚୋର କି ସାହକାର ଯେ ଚାଷୀ ବୁପ୍ରାକେ କହ। ବନ୍ୟା ହଉ କି ମରୁଡ଼ି ହଉ, ବନ୍ୟା ହଉ କି ମରୁଡ଼ି ହଉ, ଚାଷୀର୍ ଲାଗି ସହାୟତା, ଚାଷୀ ବରକସ୍ ରଖିଥିବ ବଏଲେ ବାଏର୍‌କେ ଯେନ୍ତା ବତା, ଯେନ୍ ବଏର୍ଛାର ଘୁରେନ୍ ନାଇନ, ଯେନ୍ ବଏର୍ଛାର ଘୁରେନ୍ ନାଇନ, ସଲଖିବା କେନ ଲହ, ତୁମେ ଚୋର କି ସାହକାର ଯେ ଚାଷୀ ବୁପ୍ରାକେ କହ। ଶାସ୍ତ୍ରୀ କହିଥିଲେ। ଜୟ କୋଶଲ। ଶାସ୍ତ୍ରୀ କହିଥିଲେ। ଶାସ୍ତ୍ରୀ କହିଥିଲେ ଦେଶର ଲାଗି ଜୟ ଯବାନ ଜୟ କିଷାନ, ଭୁଖେ ମରି ଚାଷୀ ଜୀବନ ତେଜଲା, ମେଟଲା ନାମ ନିଶାନ। ସ୍ୱାଧୀନ ଯୁଗେ ଇଂରେଜ ଶାସନ, ସ୍ୱାଧୀନ ଯୁଗେ ଇଂରେଜ ଶାସନ ହଉଛେ କି ନି ଯେ କହ, ଚାଷୀର ଆଖି ବାହାରୁଛେ ଲହ, ତୁମେ ଚୋର କି ସାହକାର ଯେ ଇ ଚାଷୀ ବୁପ୍ରାକେ କହ। କୁହେ ତୁମେ ଚୋର କି ସାହକାର ଯେ ଇ ଚାଷୀ ବୁପ୍ରାକେ କହ। ଯେତେ ଥିଲେ ଟଙ୍କା ପଏସା, ଯେତେ ଥିଲେ ଟଙ୍କା ପଏସା, ଘିନିଖିଆ ଏ ତଲ୍, ଚାଷୀ ଏକା ଅମର ଏ, ଦୁନିଆ ଚଲା କଲ୍। ଚାଷୀ ନହେସେ ହୀନ ରେ ପୁତା, ଚଷା ଦେଶର ମୂଲ୍, ଆର୍ ଚଷା ଟଣ୍ଟି ଯେ ଯେ ମାଡୁଛ, କୁକୁର ବିଲକୁଲ, କୁକୁର ବିଲକୁଲ। ଜୟ ଜୟ କୋଶଲ। ଜୟ କୋଶଲ। ଜୟ କୋଶଲ। ଜୟ କୋଶଲ। ଜୟ ଜୟ କୋଶଲ। ଜୟ କୋଶଲ। ଜୟ କୋଶଲ। ଜୟ କୋଶଲ।